ଭାଇମାନେ, ଏଇଟା ଦେଖିପାରୁଥିବ ଜାଲେଶପଟାର ଫାଷ୍ଟ ଗେଟ୍। ତ ଏଇଟା ଦେଖନ୍, ଗେଟ୍ ବଢ଼ିଆ ସୁନ୍ଦର ଦିଶୁଛେ, ଫାଷ୍ଟ ଗେଟ୍ ଦେଖନ୍। ତ ଆଗକେ ଯିମା, ଚାଲ ଦେଖମା କେନ୍ତା ସିନ୍ ଅଛେ ଯେ। ବହୁତ ତ ବଢ଼ିଆ ଲାଗୁଛେ ବୋଲି କହୁଥିଲେ ଲୋକମାନେ ବି। ତ ଯିମା ଆମେ ଟିକେ ଭିତରକେ, ମନ୍ଦିରକେ ଟିକେ ବୁଲି। ଭାଇମାନେ, ତଲକେ ଗୁଟେ ନଏଦ୍ ଅଛେ, ସେନେ ଗୁଟେ ମନ୍ଦିର୍ ଅଛେ, ଚାଲ ଦେଖମା। ତ ସେନେ ମାଛ୍ ମାନେ ବି ଅଛେ, ଭଲ୍ ଲାଗ୍ବା। ଫାଇନାଲି ଭାଇମାନେ ଦେଖ, ଆମେ ନଏଦ୍ ଭିତରକେ ପଶି ଯାଇଛୁ। ଇନେ ଗୁଟେ ବ୍ରିଜ୍ କରାହେଇଛେ, ଗଛରଟା ଗୁଟେ ଦେଖ। ତ ମନ୍ଦିରକେ ଯିବା ଲାଗି, ଶିବ ମନ୍ଦିର ଭିତରେ ଅଛେ। ଆର୍ ପଥର ମାନକେ ବି ଦେଖ ଭାଇ, ଓମ୍ ଲେଖା ହେଇଛେ, ତ ଭଲ୍ ଦିଶୁଛେ। ଦେଖି ପାରୁଥିବ, ଦେଖ ପଥର ମାନେ, ସବୁ ପଥର ଓମ୍ ଲେଖା ହେଇଛେ। ତ ଆଗକେ ଦେଖମା, ଶିବ ମନ୍ଦିର ଅଛେ, ଚାଲ ନଏଦ୍ ଭିତରେ। ସେନେ ମାଛ୍ ମାନେ, ବହୁତ ଭିଡିଓ ଭଲ୍ ଲାଗୁଛେ। ତମେ ବି ଦିନେ ଦେଖି ଆସ। ଇଟା ହଉଛେ ଆମର୍ ତୁମୁଡ଼ି ବନ୍ଧ। ତ ଆଗକେ ଚାଲ, ମନ୍ଦିରକେ ଟିକେ ପ୍ରବେଶ କର୍ମା। ସେଠି ଦେଖମା। ଟୁକେଲ୍ ମାନେ ଦେଖ, ମାଛ୍ ମାନେ ଭେନେ ଦେଖୁଛନ୍ ବିସ୍କୁଟ ଫିକି ଫିକି କିନା। ତ ମନ୍ଦିରକେ ଟିକେ ଆମେ ଫାଷ୍ଟ ପହେଲା ଦର୍ଶନ କରିଦେମା। ମନ୍ଦିର ଟିକେ ଦେଖମା ଆରୁ ଶିବ ଭଗବାନ ସେନେ ଅଛନ୍। ତ ଯୋଉ ଭଗବାନକେ ଟିକେ ଦର୍ଶନ କରିଦେଇକିନା ମାଠ୍ ଟିକେ ଦେଖିଦେମା ଆଉ। ତ ଦର୍ଶନ କରି ସାରିଲୁ, ଏବେ ମାଠ୍ ଦେଖମା।